ନାୟକ ଫିଲ୍ମ ପ୍ରଡକ୍ସନ୍ ଆପଣମାନକେ ଆନିଦେଇଛେ ନୂଆ ଏକ ଭିଡିଓ, ଯେନ୍ଟା କି ଭୂତ ଅଛନ୍ କି ନି। ଆଜି ମୋର୍ ସ୍ୱପ୍ନ ପୁରା ହଉଛେ ପର୍ ଲାଗୁଛେ। ତ ଦେଖମା ଭୂତକେ। ମୁଇଁ ଆଶା କରୁଛେ ଯେ ଭୂତ ଟିକେ ଡେଞ୍ଜର ହିସାବରେ ଆସୁ। ଦେଖନ୍ ଫ୍ରେଣ୍ଡସ୍, ଆମେ ଏବେ ରାତିରେ ଭିଡିଓ ସୁଟିଂ କରୁଛୁଁ, ତ ନିଶ୍ଚୟ ଲାଇକ୍ ଗୋଟେ ଦେବେ, ସେୟାର କରବେ, କମେଣ୍ଟ କରବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଶା କରୁଛେଁ ଭଲ୍ ଲାଗ୍ବା ଭିଡିଓ। ବେଶୀ କଷ୍ଟରେ ବନଉଛୁଁ, ନିଜକେ ବି ଟିକେ ଟିକେ ଡର୍ ବି ଲାଗେ। ତ ଆଗକେ ଟିକେ ବଢ଼ମା। କ୍ୟାମେରାମ୍ୟାନ୍, କିଏ ଜଣେ କାନ୍ଦୁଛେ, କାନ୍ଦୁଛେ, ଯେନ୍ଟା କି ଆମକେ ହଲେଇ ଦବା। ତ ଚାଲନ୍, କ୍ୟାମେରାମ୍ୟାନ୍ ଫଲୋ। ଭୂତ, ଭୂତ ଭାଇ, ଆମେ ଇଣ୍ଟରଭ୍ୟୁ କରବା ଲାଗି ଆସିଛୁଁ। କ୍ୟାମେରାମ୍ୟାନ୍, କିଏ ଜଣେ କାନ୍ଦୁଛେ, କାନ୍ଦୁଛେ। Cameraman, follow, follow, follow. Cameraman, cameraman, କେନ୍ତା କର୍ମା? ଭାଗି ଯିମା। ଡର୍ ବି ଲାଗୁଛେ ଯେ, କେନ୍ତା ଖୁବ୍ ଡର୍।